ତ କାବେରୀ ଝୁନଗା ଇଟା ମତେ ଘିନବା ପଡ଼୍ସି 70 ଟଙ୍କା, ମୁଇଁ ବିକ୍ସି 80 ଟଙ୍କା। ଆଉ ମୁଗ୍ ଅଛେ ଇଟା। ଇ ମେଗାଫୋନ୍ରେ ମୋର୍ ଭଏସ୍ ରେକର୍ଡ଼ ରହେସି ଅଲରେଡ଼ି, ଭଏସ୍କେ ଚଲାମି। ଆଉ ଇ ସବୁ ସାମାନ୍କେ ମୁଇଁ ଗାଁ ଗଲି ନେଇକରି ବିକ୍ସି। ଏ ଦେଖ, ଲାଲ୍ ହେଇଯାଇଛି, ଏନ୍ତା ଲାଲ୍ ହେଇଯାଇଛି। ହେଟା କାହାକେ ତୁମେ ବିକବ? କାହାକେ? କାହାର ପଇସା ହେଲେ ଶସ୍ତା ପଡ଼ିଯାଇ ଦେବା ନେବା, ଫିକି ଦିଅ। ଏତ୍କି ଲେସୁନ୍ ଇଟା ତାର୍ ମାନେ ଗଲା। ପହଲା ଦିନ ଯେତେବେଲେ ମୁଇଁ ମୂଲ୍ କଲି ବେପାର କରବାର୍ ଲାଗି ଭାବଲି, ତମେ କାଁ କର? ପହଲାରେ ବୁଡ଼ାଦୁ ବୁଡ଼ାଦୁ ଆନ, ଯଦି ବୁଡ଼ି ଗଲା ବୋଲେ ଆମର ଯେନ୍ତା କିଛି ଫରକ୍ ନାଇଁ ପଡ଼ବା ବୋଇଲ। ବୋଇଲେ ମୁଇଁ 20-30 ହଜାର ଟଙ୍କା ସାମାନ ନି ଆନି, ମାତ୍ର 3000 ଟଙ୍କା ସାମାନ ଆନିଥିଲି। ହ୍ୟାଲୋ ଫ୍ରେଣ୍ଡ, ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ କେଁ କେଁ ସାମାନ ବିକ୍ସି ଆଉର୍ କେନ୍ଥିରେ କେତେ ଲାଭ ମିଲସି, କେତେ ଟଙ୍କାରେ ଆନ୍ସି, କେତେରେ ବିକ୍ସି, ସବୁ ଇହାଦେ ଜାନ୍ମା। ତ ଇଟା ସବୁ ମୁଇଁ ସେଟିଂ କରି ଥୁଇ ଦେଇଛେଁ, ଗୁଟେ ଗୁଟେ ଦେଖାମି। ମୋର୍ ପାଖେ ଯାହା ବି ସାମାନ ଥିଲା ସବୁ ଥୁଇ ଦେଇଛେଁ। କେଁ ହେଲା ଯେ ବୋଇଲେ ଆଜକା ଲାଷ୍ଟ ଦିନ ବିକି ସାରିଛେଁ, ଏତ୍କି ସାମାନ ଏତ୍କି ଅଗରିଛେ। ତାପରେ କାଲ୍କେ ମୁଇଁ ସବୁ ସାମାନ ଫେର୍ ଆନ୍ମି ଆଉ ଫେର୍ ବିକି ଯିମି। ତ ଇଟା ଏତ୍କି ଅଗରି ଗଲା, ଗୁଟେ ହପ୍ତା ପରେ କାଏଲ୍ ଫେର୍ ସାମାନ ଆନିକରି ଏଡ୍ କରବାର୍କେ ପଡ଼ବା। ଫେର୍ ସାମାନ ଆନ୍ମି ଆଉ ଫେର୍ ବିକି ଯିମି। ତ ମୂଲ୍ କର୍ମା ଇନୁ, ଇଟା ହଉଛେ ଝୁନଗା, କାବରି ଝୁନଗା ବଲସନ୍ ଇଟାକେ। ତ କାବରି ଝୁନଗା ଇଟା ମତେ ଘିନବା ପଡ଼୍ସି 70 ଟଙ୍କା, ମୁଇଁ ବିକ୍ସି 80 ଟଙ୍କା। ଆଉ ମୁଗ୍ ଅଛେ ଇଟା ଖେର୍ସି ମୁଗ୍, ଶାଗୁଆ ଗୁଟେ କଲା କଲାଟା ମିକ୍ସ ହେଇକରି ଅଛେ। ତ ଇଟା ମତେ ପଡ଼୍ସି 88 ଟଙ୍କା, ମୁଇଁ ବିକ୍ସି 100 ଟଙ୍କା। ଇଟା ମୁଇଁ ଆମର୍ ଇନୁ ଲୋକାଲ୍ ହୋଲସେଲ୍ରେ ଆନ୍ସି, ବଡ଼ଗଡ଼ନୁ ଯଦି ଆନ୍ଲେ ଇଟା କମ୍ ପଡ଼ବା, ବଡ଼ଗଡ଼ରେ 80 ପଡ଼ିଯିବା। ଆଉ ମୁଇଁ ଯାହାନୁ ଆନ୍ସି ସେ ଟିକେ ସଫା ସୁଫି କରି ଦେସି ବୋଲେ 88 ଲଗାସି, ଆଉ ରିଟର୍ନ କଲେ ବି ଭଲ୍ ନି ବାହାରଲେ ନେସି, ସେଥିର୍ ଲାଗି ମୁଇଁ ଇତାନୁ ଆନ୍ସି। ଆଉ ଯଦି ବଡ଼ଗଡ଼ନୁ ଆନ୍ଲେ 80 ପଡ଼ବା, ଆଉ ଇତାନୁ ଯଦି ଆମେ ପାକେଟ୍ ବାଟେ ଆନ୍ମୁ ବୋଲେ, ମୁଇଁ ଯାହାନୁ ଆନ୍ସି ତାନୁ ମୁଇଁ ଯଦି ପାକେଟ୍ ବାଟେ ଆନ୍ମି ବୋଲେ ମତେ 85 ଯାକ ଲଗେଇଦେବା, ଲେକିନ୍ ମୁଇଁ କମ୍ ଆନ୍ସି ଆଉ ରିଟର୍ନ ବି କରସି ଆଉ ଟିକେ ସଫା କରିକି ବି ଦେସି। କାଏଁ ବୋଲେ ଏଥିରେ ବାଏଲ୍ ଧୁଇଲ୍ ଗୁଡ଼ି ଗୁଡ଼ା ରହେସି, ତ ସେ ନିଜେ ସଫା କରି ଆନ୍ସି, ସଫାଟା ଦେସି ବୋଲେ 3 ଟଙ୍କା ଅଧିକା ଲଗେଇ ଦେସି। ତ ଠିକ୍ ଅଛେ, ଫେର୍ ବି ରିଟର୍ନ କଲେ ନେସି ବୋଲି ତାନୁ ମୁଇଁ ଆନ୍ସି ପ୍ରାୟ ଜିନିଷ୍। ତାପରେ ଇଟା ହଉଛେ ଚନା ଦାଏଲ୍, ଇଟା ମତେ ପଡୁଛେ 48 ଟଙ୍କା, ଇଟା ମୁଇଁ ବିକ୍ସି 1.5 କେଜିକେ 100। ଆଉ ଇଟା ହଉଛେ ମୁଗ୍ ଦାଏଲ୍, ଇଟା ମତେ ଇହାଦେ ପଡୁଛେ, ଇ 88 ଟଙ୍କା ଲଗେଇ ଦଉଛେ, 85 ଲଗଉଥିଲା ଆଘ, ଇହାଦେ ରେଟ୍ ବଢ଼ିଗଲା 88 ଲଗେଇ ଦଉଛେ। ବଡ଼ଗଡ଼ରେ ତ ସବୁ ଜିନିଷ୍ କମ୍ ରେଟ୍ରେ ମିଲିଯିବା। ମୁଇଁ ଯେହେତୁ ଆମର୍ ଲୋକାଲ୍ ହୋଲସେଲ୍ନୁ ଆନୁଛେଁ, ସେ ବଡ଼ଗଡ଼ ଗାଡ଼ିରେ ଆନିକରି ଆସି ମତେ ଦେସି ବୋଲେ 4-5 ଟଙ୍କା ଅଧିକା ଲଗେଇ ଦେସି। ତ ଇଟା ମତେ 88 ପଡୁଛେ, ଆଉ ବିକ୍ରି ରେଟ୍ ହଉଛେ 110, ଇଟା ମୁଇଁ ବିକ୍ସି ମୁଗ୍ ଦାଏଲ୍। ଆଉ ଇଟା ହଉଛେ ଭଲ୍ ରାହେର୍ ଦାଏଲ୍, ଭଲ୍ କ୍ୱାଲିଟିର, ଛୁକଲା ଛୁକଲି କିଛି ନାଇନ। ଇଟା 110 ଟଙ୍କା ମତେ ଲଗାସି, ଆଉ ଇଟା ମୁଇଁ ବିକ୍ସି 120 ଟଙ୍କା। ଆଉ ଗୁଟେ ରାହେର୍ ଦାଏଲ୍ ଅଛେ, ଯେନ୍ଟା କି ଇଟା ମୋର୍ ପାଖେ ଇହାଦେ କମ୍ ଅଛେ, ସରିଗଲାନ। ଇ ରାହେର୍ ଦାଏଲ୍ରେ ଗୁଟେ ଗୁଟେ ଛୁକଲା ରହେସି, ତ ଇଟା ମତେ ଘିନବା ପଡ଼୍ସି 80 ଟଙ୍କା, ଇଟା ମୁଇଁ ବିକ୍ସି 100 ଟଙ୍କା। ଏଥିରେ ଠିକ୍ ଠାକ୍ ପ୍ରଫିଟ୍ ମିଲସି। ତ ଯିଏ ବି ରାହେର୍ ଦାଏଲ୍ ମାଗଲେ ମୁଇଁ ଇଟା ଦେସି, ଆଉ ଯିଏ ଯଦି ଇଟା ନି ନିଅ ବଲବା ତାହାକେ ଇଟା ଦିଆଯାଏସି। ଇଟା ତାପରେ ଦେଖାସି, ଇଟା ବି ଅଛେ ନେବ କେଁ ବୋଲି। ଆଉ ଏଥିରେ ମିର୍ଚା ଥିଲା, ବର୍ତ୍ତମାନ ତ ନାଇନ, ମିର୍ଚା ସରିଗଲା ଇ ପାଲି, ମିର୍ଚା ନି ପୁରଲା। ମିର୍ଚା ମତେ ଘିନବା ଇନୁ ପଡ଼୍ସି କେଜି, ମୁଇଁ ଜହନି ଆନେ 3 କେଜି, 4 କେଜି, 5 କେଜି ଭିତରେ ଆନ୍ସି, ତ କେଜି 220 ଲଗେଇ ଦେସି। ଆଉ ବିକ୍ସି ତାକେ 300 କେଜି ହିସାବେ ବିକ୍ସି। ତ ଯଦି କେଜି ବିକଲେ ଏଥିରେ ବି 80 ଟଙ୍କା ପ୍ରଫିଟ୍ ମିଲିଯାଏସି। ତାପରେ ଇଟା ଅଛେ ସୁର୍ଷୋ। ସୁର୍ଷୋ ଘିନବା ପଡ଼୍ସି, 80 ଟଙ୍କା ଘିନବା ପଡୁଛେ ଇହାଦେ, ଆଉ ବିକ୍ରି ରେଟ୍ ଅଛେ 100 ଟଙ୍କା କେଜି। ତାପରେ ମିଲ୍ ମେକର୍ ସୋୟା ବରି, ତ ଇଟା ଇହାଦେ ଘିନବା ପଡୁଛେ 95 ଟଙ୍କା, ରେଟ୍ ବଢ଼ିଯାଇଛେ। ଆଗ୍ଲି ବହୁତ କମ୍ ପଡୁଥିଲା, 75 ଘିନବା ପଡୁଥିଲା, 100 ବିକୁଥିଲୁ। ଇହାଦେ 95 ଘିନବା ପଡୁଛେ ବୋଲେ ପା 30 ଟଙ୍କା ବିକା ହଉଛେ, 120 କେଜି ବିକା ହଉଛେ, 25 ଟଙ୍କା କେଜିକ ଏଥିରେ ବି ବାହାରି ଯାଏସି। ଆଉ ଏଥିରେ ଅଛେ ତିଆସି ଚନା, ଏଟା ତିଆସି ଚନା, ଇତାର ରେଟ୍ 92, 91, 92 ଟଙ୍କା ଲଗାସି। ଆଉ ଇଟା ପା 30 ଟଙ୍କା ବିକା ହଉଛେ ବୋଲେ ଇଟା ବି 120 ଟଙ୍କା ବିକ୍ସି। ତ ଏଥିରେ ବି ଠିକ୍ ଠାକ୍ ପ୍ରଫିଟ୍ ମିଲି ଯାଏସି, 27-28 ଟଙ୍କା ଏଥିରେ ବାହାରି ଯାଏସି। ଆଉ ଲେସୁନ୍ ଇହାଦେ ରେଟ୍ ଅଛେ, ଲେସୁନ୍ର ତ ତଲ୍ ଉପର୍ ରେଟ୍ ରହେସି, କେତେବେଲେ 80 ଟଙ୍କା, କେତେବେଲେ 100 ଟଙ୍କା, କେତେବେଲେ 40 ଟଙ୍କା। ଇହାଦେ ଯେନ୍ ବର୍ତ୍ତମାନ ରେଟ୍ ଅଛେ ସେଟା ହଉଛେ 100 ଟଙ୍କା କେଜି ଘିନବା ପଡୁଛେ ମତେ। ଇନୁ ମୁଇଁ ବିଲ ଜହନି ଆନେ 10 କେଜି, 15 କେଜି ଆନ୍ସି, ଆଉ ଯଦି ଶସ୍ତା ହେଲେ ପାକେଟ୍ ବାଟେ ବି ଆନି ପକାସି। ଇହାଦେ ମୁଇଁ ଇଟା ଆନିଥିଲି, 15 କେଜି ଆନିଥିଲି ବୋଲେ ମତେ 100 ଟଙ୍କା ଲଗେଇଥିଲା, 120 ବିକୁଛେଁ, ଏଥିରେ ହେତ୍କି ପ୍ରଫିଟ୍ ନି ମିଲବାର୍ ଇହାଦେ। କାଏଁ ହେଲା ବୋଇଲେ ଗ୍ରାହକ୍କେ ଯଦି ସବୁଥିରେ ପ୍ରଫିଟ୍ ଯଦି ନେବା ବୋଲେ, ଇଟା ଯଦି ମୁଇଁ ପା 35 କି 40 କରମି ବୋଲେ ଗ୍ରାହକ୍ ହେଇପାରେ ମନୁ ଜହନି ଘିନ, ତ ସେଥିର୍ ଲାଗି ମୁଇଁ ଏଥିରେ ପ୍ରଫିଟ୍ ନି ହେଲେ ବି ବିକୁଛେଁ। ଇଟା ପା ଇହାଦେ 30 ଟଙ୍କା ବିକା ହଉଛେ ଲେସୁନ୍। ତ ପା 30 ଟଙ୍କା ବିକଲେ ବିଲ କେଜିକ 120 ହଉଛେ, ତ 20 ଟଙ୍କା ହେନ୍ତେ ହିଁ ପିଇ ଯାଏସି। ଗୁଟେ ଗୁଟେ ଟେକ୍ ପଲେଇ ଯିବା, ତାପରେ କୁହା ଅଛେ, ତ ହେଥିରେ ହେତ୍କି ଲାଭ୍ ନାଇଁ ମିଲବାର୍ ଇହାଦେ। ଲେକିନ୍ ଗୁଟେ ଗୁଟେ ଟାଇମ୍ ଆଏସି 40 ଟଙ୍କା ଦେଇକରି ଲେସୁନ୍ 80 ଟଙ୍କା ବିକ୍ସି, ତ ସେତେବେଲେ ଠିକ୍ ଠାକ୍ ପ୍ରଫିଟ୍ ହେସି, କେଜିକ 40 ଟଙ୍କା ମିଲି ଯାଏସି। ଜିରା। ତ ଜିରା ବିଲ ମୁଇଁ ଯେନ୍ ଜିରା ଆନ୍ସି ସେଟା ହଉଛେ ଭଲ୍ କମ୍ପାନୀର ଜିରା, ୱେଲକମ୍ ଜିରା। ଦେଖିପାରୁଥିବ, ୱେଲକମ୍ ଜିରା, ଇଟା ଭଲ୍ ବାହାରସି। ଆଉ ଇହାଦେ ଇଟା ପଡୁଛେ କେଜି 245 ଇନ ଲଗଉଛେ। ଆଉ ବିକ୍ରିଟା ହେଟା 300, 320, ଛିଟିଆ ବିକ୍ମି ବୋଲେ 320 ଟଙ୍କା କେଜିକ ବାହାରସି। ଆଉ ଯଦି ପାଏ ନେମି ବୋଲେ ପାଏକେ ମୁଇଁ 75 ଟଙ୍କା ବିକୁଛେଁ, ଅଧା କେଜି ନେଲେ 140 ଟଙ୍କା ଦଉଛେଁ। ତ ହେ ହିସାବେ ପଇସା ବି ବାହାରସି। ମିନିମମ୍ ପାକେଟ୍ ମୁଇଁ ଯଦି ଛିଟିଆ ବିକୁଛେଁ ରେ ବୋଲେ ପ୍ରାୟତଃ ଛିଟିଆ ନେସନ୍, ପାଏନୁ ଅଧା କେଜି ବହୁତ୍ କମ୍ ଲୋକ୍ ନେସନ୍, କିଏ କେନ୍ତା ନେଇଗଲେ ନେଇଯାଏସନ୍, ପାଏ ବିକବେ। ତ ଏଥିରେ ବି 50-60 ଟଙ୍କା କେଜିକ ମିନିମମ୍ ବାହାରି ଯାଏସି। ଆଉ ଇଟା ହଉଛେ କାବଲି ଚନା, ଯେନ୍ଟାକି ବଡ଼୍ ତିଆସି ବି କୁହାଯାଏସି। ଇ ଚନା ଘିନବା ପଡୁଛେ ଇହାଦେ 75 ରୁପିଜ୍, 75 ଟଙ୍କା। ଆଉ ବିକ୍ରିଟା, ଇଟା 100 ଟଙ୍କା କେଜି ବିକ୍ରି ହଉଛେ, ପାଏକେ 25 ଟଙ୍କା ଇଟା ଇହାଦେ ମୁଇଁ ବିକୁଛେଁ। ଆରୁ ହଲ୍ଦି ନେସି, ଚାହା ଗୁଣ୍ଡ ନେସି, ଚାହା ଗୁଣ୍ଡ ତ ନାଇନ, ଇହାଦେ ହଲ୍ଦି ଅଛେ। ଇଟା ଘିନୁଆ ରେଟ୍ ପଡୁଛେ 10ଟାକେ 195, ବୋଲେ ଏଥିରେ ଯଦି ମୁଇଁ ଗୁଟେ ବିକ୍ମି ବୋଲେ 25 ଟଙ୍କା ବିକ୍ସି, ତ 5.5 ଟଙ୍କା ଏଥିରେ ଗୁଟେରେ ମିଲିଯାଏସି। 10ଟାକେ 195 ପଡ଼୍ସି, ଗୁଟେକେ ଇଟା 25 ବିକ୍ରି ଅଛେ। ଆଗ୍ଲି କମ୍ ରେଟ୍ ଥିଲା, ଇହାଦେ ବର୍ତ୍ତମାନ ରେଟ୍ ବଢ଼ିଛେ ଇଟା। ଆଗ୍ଲି 18 ଘିନୁଆ ଥିଲା, 20 ବିକ୍ରି ଥିଲା, ତ ରେଟ୍ ବଢ଼ଲା ଯେ ଫାଇଦା ଏଇଟା କି ଆଗ୍ଲି 2 ଟଙ୍କା ମିଲୁଥିଲା, ଇହାଦେ 5 ଟଙ୍କା ମିଲିଯାଉଛେ। ଆଉ ମେଗାଫୋନ୍ଟେ ନେଇକରି ଯାଏସି। ଇ ମେଗାଫୋନ୍ରେ ମୋର୍ ଭଏସ୍ ରେକର୍ଡ଼ ରହେସି ଅଲରେଡ଼ି, ଭଏସ୍କେ ଚଲାମି, ଆଉ ଇ ସବୁ ସାମାନ୍କେ ମୁଇଁ ଗାଁ ଗଲି ନେଇକରି ବିକ୍ସି। ଆଉ ଇଟା ହଉଛେ ଗୁଟେ କଣ୍ଟା, ଇଟା ହଉଛେ 20 କେଜିଆ କଣ୍ଟାଟେ। ଇ କଣ୍ଟା ମତେ ପଡ଼ିଥିଲା 3200, ଇଟା ମୁଇଁ ଆଗରୁ ଆନିଥିଲି, 2021ନୁ କଣ୍ଟାଟା ଘିନିଛେଁ। ତ ଏତ୍କି ସାମାନ୍ ଇଟା ସବୁ ଧରିକରି ମୁଇଁ ଇଟା ଗାଁ ଗଲି ଯାଏସି, ବଜାର୍ରେ ନାଇଁ ବସେ। ବଜାର୍ରେ ବହୁତ୍ ଲୋକ୍ ବସେଥିସନ୍, କମ୍ପିଟିସନ୍ ବହୁତ୍ ରହେସି, ତ ଗାଁ ଗଲି ଗଲେ ଠିକ୍ ବିକି ହେସି। ଏତ୍କି ସାମାନ୍କେ ମୁଇଁ ସବୁ ଏକ୍ସେଲ୍ରେ ଲଦ୍ସି। ତ ମୁଇଁ ଇନୁ ଗୁଟେ ଭିଡ଼ିଓଟେ ଚଲେଇ ଦଉଛେଁ, କେନ୍ତା କରି ଲଦିକରି ନେସି ଯେ। ତ ଏକ୍ସେଲ୍ରେ ସବୁ ଲୋଡ଼୍ କରିକରି ଇଟାକେ ନେସି। ଇଟା ସେଦିନ ଲେସୁନ୍ ଏତ୍କି ଟିକେ ଯେନ୍ କୁହାବାଲା। କେଜି କେତେ ଟଙ୍କା ଦେଇକରି ଆନିଥିଲି? 90 ଟଙ୍କାରେ ଲେସୁନ୍ ଦେଇକରି ଆନିଛେଁ, ନି ହେଲେ ବି 5 କେଜି ପୁରା ଡ୍ୟାମେଜ୍। ଏ ବାରବା କେଁ ବୋଲି ବାରୁଥିଲ, ବାରୁଛେ? ହେଁ? ନି ବାହାରବା। ଏ ଦେଖ, ଲାଲ୍ ହେଇଯିବା, ଏନ୍ତା ଲାଲ୍ ହେଇଯିବା। ହେଟା କାହାକେ ତୁମେ ବିକବ? କାହାକେ? କାହାର ପଇସା ହେଲେ ଶସ୍ତା ପଡ଼ିଯାଇ ଦେବା ନେବା, ଫିକି ଦିଅ। ଏତ୍କି ଲେସୁନ୍ ଇଟା ତାର୍ ମାନେ ଗଲା, ଫିକି ଦେବା। ଯେନ୍ଥିରେ ନି ବାହାରେ କୁହାଟା, ସେ ଜିନିଷ୍କେ ବିଲ ବିକିକରି ଫିରଲେ। ଭଲଟା ବାହାରବା କେଁ ବୋଲି ଇଟା ବାରିମି ହେଲେ ବୋଲି ବାହାରୁଛେ ଭଲଟା। ଭଲଟା ବାହାରୁଛି? ଗୁଟେ ଗୁଟେ ବାହାରୁଛି, ଭଲ୍ ଥି। କଲା ଖେର୍ସି ଏକ ନମ୍ବର ବାହାରୁଛି, କଲା ଖେର୍ସି ଆନି ଯାଉଛ, ନି ଆନବାର୍ ନି। ନି ଆନଲେ ଫେର୍ ଥିବ, ନି ଆନବ। ସୋଚଲେ ଇଟା କଷ୍ଟମର ଖରାପ ହଉଛନ୍। ହଁ, ମୁଁ ନାଇଁ ପଚରବି, କେଉଁ ଭଲଟା ଆନମା ଯେ। ମୁଇଁ ତ ସେ କହୁଛେଁ, ଅଇଁଠା ବାହାରୁଛେ ବୋଲୁଛେ, କାଁ କରବ? କେତେ ହେଲେ ଫିରାବ କହ? ଦେଖୁଛ ତ ଫିରେଇ ନଉଛେଁ। ହେଥିର୍ ଲାଗି ତ ମୁଇଁ ପାକେଟ୍ ବାଟେ ନି ଆନବାର୍। ନାହେଲେ ପାକେଟ୍ ବାଟେ ଯଦି ଆମେ ବଡ଼ ବଡ଼ ଉତରେଇ ଦେଲେ ମାଲ୍ ଶସ୍ତା ପଡ଼ତା। ଚନା ଦାଏଲ୍ ପାକେଟ୍ ଆନିଥିବ, ଖରାପ ବାହାରିଗଲା, କାହାକେ ବିକବ କହ? ହେନ୍ତା। ରେହାଡ଼ ଦାଏଲ୍, ଚନା ଦାଏଲ୍ ଗୁଟେ ଗୁଟେ ଏନ୍ତା ଖରାପ ବାହାରସି ଯେ କି ନି, ପୁରା ସବୁ ଫିକବାର୍କେ ପଡ଼ତା। ମୁଇଁ ସେ ତାନୁ 3 ଟଙ୍କା, 4 ଟଙ୍କା, 5 ଟଙ୍କା ଏତ୍କା ଦେଇକରି ଆନୁଛେଁ ବୋଲି ରିଟର୍ନ କରିପାରୁଛେଁ। ଏତ୍କା ଦେସି ଫରକ୍ ନି ପଡ଼େ। ହେଲେ ଯେନ୍ ଖରାପ ବାହାରୁଛେ, ଖରାପ ମାଲ୍ ଜଣେକେ ବିକବ ଯେ କି ନି, ଇ ଲୋକକେ ଭଲ୍ ନି ଲାଗେ। ଯେ ଇଟା କାଣା ଲେସୁନ୍ ଫିକି ଦେମି ବୋଇଲେ ଫେର୍ କାଁ କରି ବେଟୁଛ? ଫିକି ଦେମି ବୋଇଲେ ସେଟା ବାରିବାର ନାଇଁ, ଅଣ୍ଟା ବାହାରବା ବୋଇଲେ ବେଶୀ ବୋଲି ଭାବୁଛେଁ। ଲେସୁନ୍କେ ଦେଖୁଛେଁ ଆରୁ ବରବାଦିକେ ୟାଦ୍ କରୁଛେଁ। ୟାଦ୍ କରୁଛେଁ। ୟେସ୍। ସେ ଲାଗୁଛେ ବଲା ନୁକସାନ୍ ହେଇଛି। ଫିକି ଦବ ହେଟା। କାହାକେ ଦେଇ ନି ପାରିଲି। କିଏ ଅଛି ଭଲ୍ ବାହାରିଥିଲା ବୋଇଲେ ଦେଇ ହେଲେ ଦେଇଥିଲା। ଏଟା ଲେସୁନ୍ ଦିଟା ଦେଇଥିଲା। କିହେ ନି କହନ୍। କିହେ ନି କହନ୍। ହଁ, ହେଟା ତ ବିଲ ସତ୍ କଥା ଏ। ଇହାଦେ ଦେଇଦେବ ଯେ ଦେଖବ କାଁ ବୋଲବେ, ଖୋ ସବୁ କୁହାଡ଼ାକେ ଦେଇଛେ ବୋଲବେ। କି ଗୁଟା ଦେଲା ରେ ହେନ୍ତା ହେନ୍ତା ବାରିନି ବୋଲବେ ଫେର୍। ଲେସୁନ୍ ଦିଟା କୁହାଟା ଦେଇଛେ। କିଏ କୁହାଟା କିଏ ହନ୍ତା କରବା ବୋଲବେ। ହଁ, ଦେଲେ କଥାଟେ, ନି ଦେଲେ କଥାଟେ। ଦୁନିଆ ତ ହେନ୍ତା ଚଲୁଛେ, କାଁ କରବ? ଇ ହପ୍ତା କେତେ ସାମାନ ଅଛେ, କେତେ ଟଙ୍କାର? ଇ ହପ୍ତା 4500 ଟଙ୍କାର ସାମାନ ଅଛି। 4500। ଦେଖ, କାଣା ଅଛେ? ମୁଇଁ ଯେ ସାମାନ ପହଲା ଦିନ ଯେତେବେଲେ ମୁଇଁ ମୂଲ୍ କଲି ବେପାର କରବାର୍ ଲାଗି ଭାବଲି, ତମେ କାଁ କହେଲ? ପହଲାରେ ଗୁଡ଼ାଦୁ ଗୁଡ଼ାଦୁ ଆନ, ଯଦି ବୁଡ଼ି ଗଲା ବୋଲେ ଆମର ଯେନ୍ତା କିଛି ଫରକ୍ ନି ପଡ଼ବା ବଏଲ। ବେଲେ ମୁଇଁ 20-30 ହଜାର ଟଙ୍କା ସାମାନ ନି ଆନି, ମାତ୍ର 3000 ଟଙ୍କା ସାମାନ ଆନିଥିଲି। ହଁ। ଆଜ୍ ସେ ସେତ୍କି ସାମାନ ନୁ, ଯେତ୍କି ସାମାନ ପହଲା ଦିନ ମୁଇଁ ଆନିକରି ବିକିଥିଲି, ସେତ୍କି ନୁ ଏତ୍କା ଅଛି। ଅତ୍କା ଅଛି। ସେତ୍କି ଫେର୍ ବି ଗୁଟେ ଦିନ ନି ଯାଉଛି। ହେତେବେଲେ ମୁଇଁ କାଁ କାଣା ଆନିଥିଲି? ମୁଗ୍ 5 କେଜି ଆନିଥିଲି, ଲେସୁନ୍ 5 କେଜି ଆନିଥିଲି, ମିଲ୍ ମେକର୍ 5 କେଜିଆଟା ଗୁଟେ ପ୍ୟାକେଟ୍ ଆନିଥିଲି, ଜିରା 2 କେଜି ଆନିଥିଲି, ସୁର୍ଷୋ କେଜି 2 କେଜି ଆନିଥିଲି, ମଟର ଚନା କେଜି 2 କେଜି ଆନିଥିଲି। ହଁ, ଏତ୍କି ଥିରେ ମୂଲ୍ କରିଥିଲି। ମାନେ ତିନ୍ ଚାରିଟା ଆଇଟମ୍, ଚାରିଟା ପାଞ୍ଚଟା ଆଇଟମ୍ ନୁ ମୂଲ୍ କରିଥିଲି। ହଁ। ଇହାଦେ ମୋର୍ ପାଖେ ନି ହେଲେ ବି 12-15ଟା ଆଇଟମ୍ ଅଛି, 12-15ଟା ଜିନିଷ୍ ବିକୁଛେଁ। ସବୁ ଆମେ ଯଦି ଏଇଟା ହଲ୍ଦି କେ, ଚାହା ଗୁଣ୍ଡ କେ ସବୁ ଯଦି ମିଶାଲେ 12-15ଟା ନୁ ଏତ୍କା ହେବା। ତ କେନ୍ସି ଜିନିଷ୍ ଏକେ ସାରି ନି ହୁଏ। ଏକେ ସାରି, ଇହାଦେ ଆମେ ଯେତ୍କି ଟଙ୍କା ସାମାନ୍ ଲଗଉଛୁଁ ଯେ, ହେତେବେଲେ ଯଦି ଲଗେଇ ଦେଇଥିତା ବୋଲେ ବୁଡ଼ି ଯାଇଥିଲେ କେନ୍ତା କରିଥିତା? ବାକି ଆଇଡ଼ିଆଟା ତୁମର ଥିଲା ଯେ। ହଁ, ଆଉ ସେ? ହଁ, ବଢ଼ିଆ ଆଇଡ଼ିଆଟା ଦେଇଥିଲ। ସବୁଥର ବୁଡ଼ିଥିଲା କି ନି ବୋ? ହଁ, ଆଗଲି ବି ବହୁତ୍ ବେପାର ମାନେ ବହୁତ୍ ବେପାର କରିଥିଲା। ଲସ୍ ହେଇଯାଇଛୁଁ ଫେର୍ ଆଉ ବି ନା, ହେଥିର ଲାଗି ବୋଲିକରି କମ୍ କମ୍ ଆନିକରି ସେଟା କାଁ ବଲସନ୍, ଚେଷ୍ଟା କରି ଦେଖମୁ। ହଁ, ଟେଷ୍ଟ, ଟେଷ୍ଟ। ବେପାର କେ ପହଲା ଆମେ ଟେଷ୍ଟ କଲୁ, ତାପରେ ଭଲ୍ ଚଲଲା କି ସାମାନ, ତାପରେ ଯେନ୍ତା ଗୁଟେ ହପ୍ତା ବିକିସି, ସେ 3000 ଟଙ୍କା କେତେ ଦିନେ ବିକିଲୁ? ଦିନେକେ ବଡ଼ ଭାଗି ହେଲେ ବି 2200-2500 ଟଙ୍କା ଦିନେକେ ସାମାନ ବିକି ଦେଇଥିଲି। ହେତ୍କି ସେଲ୍ ହେଇଯାଇଥିଲା। ହଁ। ତାପରେ ନେକ୍ସଟ ଡେ ମତେ ଲାଗଲା ଚଲବା ଭାଇ ବୋଲି 5000 ଟଙ୍କା ତାପରେ ଅର୍ଡର କରିଥିଲି। ବେପାର ତ ସେତେବେଲେ ଆମର ଚଲଲା ବୋଲିକରି ମାନେ 2000, 2500, 3000 ବିକଲି। ଦିନେ ଦିନେ 300 କମାନି ହୁଏ, କେନ୍ ଦିନେ 250 ହେ, କେନ୍ ଦିନେ 150 ହେ। ଆଉ ଏନ୍ତା ବେଲେ ଦିନ ଆସିଛେ କି ଦିନେ ଦିନେ 100 ଟଙ୍କା ବି କମାନି ହେଇଛେ। ଲେକିନ୍ ଆମେ ଲଗାତାର କରବାର୍ ଲାଗି ସେତେବେଲେ ମିନିମମ୍ 150, 200, 300 ବନେ ବିକ୍ରି ହେଲେ 300 ହଉଥିଲା। ଲେକିନ୍ ଏଜ୍ ଯଦି ବନେ ବିକ୍ରି ହେବାର୍ ବେଲେ 800, 1000 ବି ହଉଛି। ତ ସେତେବେଲର ଇହାଦେ ଡିଫରେଣ୍ଟ କାଣା ହେ କି ସେତେବେଲେ ମୁଇଁ ଷ୍ଟାର୍ଟ କରୁଥିଲି, ଲୋକ୍ ମତେ ଜହ ନି ଜାନଥି, ମୁଇଁ ପହଲା ପହଲା ଯୁଡ଼େ ଗାଁ ବୁଲୁଥିଲି। ଲେକିନ୍ ଇହାଦେ ଗୁଟେ ଗାଁନୁ ହିଁ ମୋର୍ ସାମାନ ସବୁ ସରିଯାଉଛି। ଆଗଲି ଦିନକ ଯୁଡ଼େ ତିନିଟା ଗାଁ ଯାକ ବୁଲୁଥିଲି। ଇହାଦେ ଗୁଟେ ଗାଁ ଭଲସେ ବିକି ପାରବା, ହେତ୍କି ଲୋକ୍ ନି। କାଁ ହେଲା କି ପହଲା ମତେ ଲୋକ୍ ହିଁ ନି ଜାନତେ ନା। ହଁ। ପହଲାରୁ ମାର୍କେଟିଂ କରବାର୍ ପଡ଼୍ସି, ଯେନ୍ସି ବି କାମ୍ ହଉ, ବେପାର ହଉ ୟା ତ ଫିର୍ ୟୁଟ୍ୟୁବରେ କାମ୍ କରବାର୍ ହଉ, ମିନିମମ୍ 3ରୁ 6 ମାସ୍ ଯାଏ ନାଇଁ କଲେ କି ନି କେନ୍ସିଥିରେ ସକ୍ସେସ୍ ନାଇଁ ମିଲେ। ଦେଖ ତ ଆଗଲି ମୁଇଁ ଯେତେବେଲେ ବି ବିକି ଯାଉଥିଲି, ଟଙ୍କା 150, 200 ଆସୁଥିଲା, ଫେର୍ ବି ମୁଇଁ କରୁଥିଲି। କାଁ ହେଲା ବୋଲେ ଇହାଦେ ମୁଇଁ ନୂଆ ଅଛେ, ମତେ ଲୋକ୍ ନି ଜାନବାର୍ ବୋଲେ ଜାନୁଥିଲି। ଆଉ ହେତେବେଲେ 150, 200, 300 କମାନି ଗଲେ ଆଜ୍ ବନେ କମାନି ଗଲା। ଲେକିନ୍ ଇହାଦେ 800, 1000 ଟଙ୍କା ହଉଛେ, ଫେର୍ ବି ଆମେ କାଁ ବୋଲୁଛୁଁ ନା ଆଉ ଟିକେ ବି ହେଇଥିତା, ଆଜ୍ ବଢ଼ିଆ ହେଲା ଫେର୍। ଆଉ ହେବା ଦିନକେ ଅଲ୍ପ କମାନି ହେବା। ହେବା। ସେଥିରେ ଅଛି ଫ୍ୟୁଚର। ଏଥିରେ ଯଦି ଆମେ ପ୍ଲାନ୍ କର୍ମା ବୋଲେ ଆଉ ବି ପଇସା କମେଇ ପାର୍ମା, ବେପାରଟା ଠିକ୍ ଚଲବା। ଲେକିନ୍ ବେପାରକେ ଚଲାବାର୍ ଲାଗି ଖାଲି ସାମାନ ବିକଲେ ନି ହୁଏ, କିଛିଟା ପ୍ଲାନିଂ ବି କରବାର୍ ଲାଗି ପଡ଼୍ସି। କାଁ ବୋଲେ ଅଲରେଡ଼ି କମ୍ପିଟିସନ୍ ଅଛି। ମୁଇଁ ଭାବୁଥିଲି ଖାଲି ବଜାରରେ କମ୍ପିଟିସନ୍ ଅଛି, ଗାଁ ଗହଲି ହେତ୍କି ଲୋକ୍ ନି ବିକବାର୍। ଲେକିନ୍ ମୁଇଁ ଯେନ୍ ଯେନ୍ ଗାଁ ମାନକେ ଯାଏସି, ସେ ସେ ଗାଁକେ ଆଗରୁ ଦୁଇଟା ତିନିଟା ବେପାରୀ ଯାଉଥିଲେ। ଗୁଟେ ବେପାରୀ ଗୁଟେ ଆଡ଼କେ ତ ଅଟୋ ଧରିକି ବେପାରୀଟି ଯାଏସି, ସେ ଜାଗାରେ ମୁଇଁ କମ୍ପିଟିସନ୍ରେ ତାହାକେ କରିକରି ସେ ଜାଗାରେ ମୁଇଁ ତାର୍ କଷ୍ଟମର ସବୁ ମୋର୍ ଆଡ଼କେ ଭାବ ତ। କେନ୍ ଲେଭେଲର ପ୍ଲାନିଂ ମୋର୍ ମାଇଣ୍ଡରେ ଅଛି। ତ ପ୍ଲାନିଂ ବି ବହୁତ ଜରୁରୀ ହେ। କାଣା କାଣା ପ୍ଲାନିଂ କଲେ କଷ୍ଟମର ଇ ଲୋକର୍ ନିକେ ଆସବେ, ସେ ତାର୍ କଷ୍ଟମର, ତ ସେ ସବୁ ଉପରେ ବି ଧ୍ୟାନ ଦେବାରେ ପଡ଼୍ସି। ଆଉ ଇ ବେପାରରେ ମେନ୍ ଜିନିଷ୍ ପଢ଼ାପୁଢ଼ି ବେଲେ ପଢ଼ା ତ ହେତ୍କି ତ ଦରକାର୍ ନି ଲାଗେ, ଲେକିନ୍ ହିସାବ୍ କିତାବ୍ ଟିକେ ଦରକାର୍ ଲାଗ୍ସି। ଗୁଟେ କମ୍ପ୍ୟୁଟର କୋଟା ଦରକାର୍ ଲାଗ୍ବା, ଯେନ୍ତା କି ଧର ତୁମେ ଗୁଟେ ଜିନିଷଟେ କେଜି 120 ବିକୁଛ, ତ ସେ ଯଦି ଜଣେ 10 ଟଙ୍କାର ମାଗବାରେ ବୋଲେ କେତେ ଗ୍ରାମ ଦେବ, ସେଟା ମାଇଣ୍ଡରେ ଥିବାର୍ କଥା। 15 ଟଙ୍କାର ମାଗଲେ ଠିକ୍ ଅଛି, ପା 30 ଟଙ୍କା ଦେବ, ଅଧା ପାକେ 15 ଦେବ। ଲେକିନ୍ ଯଦି 10 ଟଙ୍କା ମାଗୁଛେ ବୋଲେ ସେଟା କେତେ ଦେବ? ତ ସେଟା ଗୁଟେ କାଲକୁଲେସନ୍ର ଆଇଡ଼ିଆ ସବୁ ଜିନିଷ୍ରେ ଫଟାକ୍ କଲା ଆସବାର୍ କଥା, ଯେନ୍ଟା କି ମୁଇଁ କରସି। ଯଦି ମୁଇଁ 15 ଟଙ୍କାର ଅଧା ପା ଦଉଛେଁ, 125 ଗ୍ରାମ ବୋଲେ 10 ଟଙ୍କା ସେଟା 83 ଗ୍ରାମ ହେବା। ଲେକିନ୍ ସେ ଯେହେତୁ 10 ଟଙ୍କା ନେବା, ସେଟା ମୁଇଁ ଯଦି 83 କରିମି ବୋଲେ 84, 85 ବି ହେଇଯିବା। ସେଥିର୍ଲାଗି ମୁଇଁ କାଣା କରସି, 80 ଗ୍ରାମ ଦେସି। କାଁ ହେଲା ବୋଲେ 80 ଗ୍ରାମ ଯଦି ଦେମି ବୋଲେ ଗୁଟେ ଯୁଡ଼େ ଗ୍ରାମ ପଡ଼ିଗଲେ ବି 82, 83 ହେଇଯିବା। ଆଉ ସେ କଷ୍ଟମର ମୁଇଁ ଗୁଟେ ଯୁଡ଼େ ଉଲଚିଲେ କାଁ ବଲବା ଜାନିଛ? ଗୁଟେ ଯୁଡ଼େକେ ଉଲଚୁଛେ ବଲବା। ହଁ। ଲେକିନ୍ 80 ଗ୍ରାମ ହେଲା ପରେ 82, 83 ହେଇଗଲେ ବି ସେଥିରେ ମତେ ଫରକ୍ ନି ପଡ଼େ, ମୁଇଁ ନି ଉଲଚେ ବୋଲେ। ହଁ। ତ ଏନ୍ତା ହେସି। ଅଧା ଗୁଟେ ଜଣେ ଜଣେ ତ ଯେନ୍ 5 ଟଙ୍କାରେ ବି ମାଗସନ୍ ବୋ। ହଁ ତ, କାଁ କରବ, ନି ଦେଲେ ଚଲବ। ଯଦି ତୁମେ କଷ୍ଟମରକେ ନିଜର ଆଡ଼କେ ଆନବାର୍ ଲାଗି ଚାହୁଁଛ ବୋଲେ ତାର୍ ଭଲ୍ ମେନ୍ ଯେନ୍ ଇମ୍ପୋର୍ଟାଣ୍ଟ ଜିନିଷ୍ ହଉଛେ, ସେଟା ହଉଛେ କଥାବାର୍ତ୍ତା। ହଁ। କେତେବେଲେ ବି କଷ୍ଟମର ସାଙ୍ଗେ ହାଲକି ହୁଲକି କରି କଥା ନାଇଁ ହେବ। ନାଇଁ ହେବ। ମୁଇଁ ଝନେ 5 ଟଙ୍କାର ମାଗଲେ ବି କିନି ବିକ୍ସି। ଦେଖ, ମୁଇଁ କାଲିର କଥା ତମକୁ ଶୁନେଇ ଦେଉଛେଁ। ଗୁଟେ ଜାଗାରେ ଅଟକିଲି, କିହେ ନି ଘିନଲି, ପଲଉଥିଲି, ହେଁ? ଝନେ କିନି ଲେସୁନ୍ 5 ଟଙ୍କା ଦେ, ଆଉ ଜିରା 5 ଟଙ୍କା ଦେ, ମିର୍ଚା 5 ଟଙ୍କା ଦେ, ସୁର୍ଷୋ 5 ଟଙ୍କା ଦେ ବଏଲା। ହଁ। ବଏଲେ ହେଥିରେ ଲାଭ୍ ନି ମିଲେ। ଦେଖ, 5-5 ଟଙ୍କା କାଣା ହେବା, ଟିକେ ଟିକେ ଜହ ଯିବା, ଜରି ବିଲ ଦେମି, ବଏଲେ ଲାଭ୍ ତ ନି ମିଲେ ମୁଟେ, ଫେର୍ ବି ଦେଲି ସେଟାକେ। କାଁ ହେଲା, ଇ ଯେନ୍ ଏଜ୍ ଝନେ 5 ଟଙ୍କା ଘିନୁଛେ, କାଁ ହେଲା, ଅଲଗା ଦିନେ ହେଇପାରେ 200 ଘିନବା, 400 ଘିନବା ବୋଲିକରି ଭାବିକରି ମୁଇଁ ସମକୁ ଦେସି ଓ ସେଟାକେ ବି ଦେଲି। ଯେତେବେଲେ ସେ ଘିନି ସାରଲା କି, ଆଉ ଦୁଇ ଲୋକ୍ ଘରୁ ବାହାରଲେ। ସେମାନେ ନେଲେ, ଝନେ ନେଲା 300 ଟଙ୍କା ସାମାନ୍, ଆଉ ଝନେ ନେଲା 200 ଟଙ୍କା ସାମାନ୍। ସେଟାକେ ମୁଇଁ 5 5 20 ଟଙ୍କା କେନା ସାମାନ୍ ବିକଲି, ବାକି 3 2 5 ଯେନ୍ ବିକଲି, ସେଟାକେ ଦେଖିକରି ସେମାନେ ଆସଲେ। ଯଦି ମୁଇଁ ହେନୁ ନାଇଁ ଅଟକିଥିତି, ପଲେଇ ଯାଇତି ବଏଲେ, ଇ ଯେନ୍ ଦୁଇ ଲୋକ୍ ଯେନ୍ ଘିନିଥିତେ, ମାନେ ଘିନିଥିତେ କେ? ନାଇଁ ଘିନିଥିତେ। ନାଇଁ ଘିନିଥିତେ ନି। ତ ସେଥିର୍ ଲାଗି ଆଉ ଗାଁ ଗହଲି ବି ଗଲେ କାଣା ହେସି ଦେଖ, ମୁଇଁ ଗଲି ଗୁଟେ ଜାଗାକେ, ହେଁ, ଗାଡ଼ିରେ ପଲାତେ ଯାଉଛେ, ପଲାତେ ଯାଉଛେ ବଏଲେ କି ନି, କିହେ ବିଲେ ତୋତେ ଅଟକେଇ କରି ନାଇଁ ଘିନ। ସେତେବେଲେ କାଣା କରବାକେ ପଡ଼୍ସି? ନିଜେ ଅଟକେବାକେ ପଡ଼୍ସି। ମୋର୍ ଗୁଟେ ସିଷ୍ଟମ୍ ଅଛେ, 50ରୁ 100 ମିଟର୍ ଭିତରେ ମୁଇଁ ସେ ଜାଗାରେ ଗାଡ଼ି ଷ୍ଟାର୍ଟ ବନ୍ଦ କରିମି। ପହଲା ତ ମୋର୍ ଯେନ୍ ମେଗାଫୋନ୍ ଅଛେ, ସେଟାକେ ବଜାତେ ଯାଏସି। ସେ ଜାଗାକେ ଗଲେ ଟିକେ ବାଗି ଅଟକିମି, ଥରେ ଯେନ୍ତା ବାଜି ଦେବା କି ନି, ମୁଇଁ ଜାଣା ଜାଣା ସାମାନ୍ ରେକର୍ଡ଼ କରିଥିସି, ତାପରେ ବନ୍ଦ କରିଦେମି। ଆରୁ 2ରୁ 3 ମିନିଟ୍ ଅଟକିମି। ଜାଗା ଯେନୁ ମୋର୍ କଷ୍ଟମର୍ ଅଛନ୍, ସେନ ତ 10 ମିନିଟ୍ ବି ଅଟକିସି ନି ବାର୍ ବାର୍ ଯେ। ପହଲା ପହଲା ମୁଇଁ ଷ୍ଟାର୍ଟିଂରେ ଏନ୍ତା କରୁଥିଲି, 2ରୁ 3, 4, 5 ମିନିଟ୍ ଯାଏ ଭିଲା ଅଟକୁଥିଲି, ସୋଜ୍ ଅଟକୁଥିଲି, ଲୋକର୍ ସାଙ୍ଗେ ସୋଜ୍ କଥାବାର୍ତ୍ତା ହଉଥିଲି, ଯେନ୍ ନି ବସିଥିସନ୍ କେଁ ଲୋକ୍, ସେନର୍ ହାଲଚାଲ୍ ପଚରୁଥିଲି, ସୋଜ୍ କଥାବାର୍ତ୍ତା ହୁଏଁ।